ଶିକାର ତୁନେ ଆମର ରହିଛେ ମନ ଗୋ, ଜଲଦି ଆନ। ସମ୍ବଲପୁରୀ କିଚେନ୍ ସୁମିରେ ସମସ୍ତଙ୍କୁ ସ୍ୱାଗତ। ଯେତେ ବି ମୋର ସମ୍ବଲପୁରୀ ଭାଇ ବହେନ ସାଙ୍ଗସାଥି ମତେ ଦେଖୁଛନ୍, ସମସ୍ତଙ୍କୁ ମୋର ଆଡ଼ୁ। ଆମର କୁକୁଡ଼ା କଟା ସରିଗଲା। ପୁଷ୍ପନିର ଏଇଟା ପୁରା ସ୍ପେସିଆଲ। କେକ୍ କାଟୁଛେ, କେତେ ବଡ଼ ପନକି ଦେଖ ଏଇଟା। ଏଇଟା ଅଧା ଅଛନ୍ କା ହେବା ପକୋଡ଼ା, ତାପରେ ଅଧା କା ହେବା ତୁନ୍ ଆଉ କାଏଁଟା କୁଟମୁ। ପଛକା ଫେର୍ ଯଦି ମଟନ୍ ହେବା ବୋଲେ ଆନମୁ, ନାଇଁହେଲେ ନାଇଁ ଆନୁ। ତ ଚାଲ, ଆମର ଭିଡ଼ିଓ ପୁରା ଫାର୍ଷ୍ଟ ଲାଷ୍ଟ ରଖୁନ୍, ତାଲା ବାଜୁ କମେଣ୍ଟ କରିକି କହେବ। ଧନିଆ ପତର। ହାପି ପୁଷ୍ପନି ସବକୁ ଗାଇସ୍। ଖାଇବା ତିହାର, ଖାଉରି ବାଉରି ତିହାର। ଦେଖ, ମୁଇଁ ଏଇଟା ପହିଲା ଚାଖନା ବନଉଛେଁ, ହେଲା। ମାଂସ କାଟିଥିଲି, ତମେ ଦେଖିଥିବ ଆଗରୁ। କାଟିଥିଲି ନା, କାଟିଥିଲେ। ତାପରେ ମାଂସ କାଟି ସାରିଲା ପରେ ଏଇଟା ଆମେ ଚାଖନା କରୁଛୁଁ। ଦେଖ, ଏଇଟା ଚାଖନା ଆମର ଫାଇନାଲି ରେଡି ହେଇଗଲା, ଦେଖି ପାରୁଥିବ, ପୁରା ଏଇଟା ପୁରା ରେଡି, ହେଲା। ଧନିଆ ପତର ଦେଇଦେଲି। ପୁରା ଶୁଖା ଶୁଖା ହେବା ନା? ପୁରା ଶୁଖା ଶୁଖା ହେବା। ତାପରେ ଇଆଡ଼େ ଏଇଟା ଅଛି ପକୋଡ଼ା, ଦେଖି ପାରୁଥିବ ପକୋଡ଼ା, ଏଇଟା ଚିକେନ ପକୋଡ଼ା କରିଛୁଁ, ବହୁତ ବେଲେ ବହୁତ ଟେଷ୍ଟି ଲାଗୁଛେ ଯେ। ବହୁତ। ଆଉ ଦେଖ, ଆମର ରେଡି ହେଇଗଲାନ। ଆଲୁ ଚପ୍ ଆଉ ଖାଲି ପକୋଡ଼ି ବନା ହେଇଛେ, ବାକିଟା ଯେନ୍ଟା ହେବା ପଛକା ଦେଖଉଛୁଁ ଧୀରେ ଧୀରେ କରି। ଆଉ ତାପରେ ଏଇଟା ଆଲୁ ଚପ୍ ରେ ଆମେ ଆଲୁ ଚପ୍ ଆଉ ପକୋଡ଼ି ଟିକେ ବାକି ହେଲା। ବେଶୀ କିଛି ନାଇଁ, ଖାଲି ଚିକେନ ପକୋଡ଼ା ଅଛେ, ଆଲୁ ଚପ୍ ଅଛେ, ପକୋଡ଼ି ଅଛେ, ଆଉ ଚାଖନା ଅଛେ, ଚାଖନା। ଆଉ ମଦ ମୁତା କୁସନା କୁସନି, ବିୟର ବିୟର। କୁସନା କୁସନା ଆମେ। ଗାନାଟେ ହଉ, ଗାନାଟେ ହଉ। ଫାଇନାଲି ଦେଖ, ଆମେ ରେଡି କରିଦେଲି ସବୁ ମୋରଟା ଖାଇବାର୍ ଲାଗି। ଏଇଟା ପୁଷ୍ପିନୀର ସ୍ପେସିଆଲି ମୋର ଆଲୁ ଚପ୍, ପକୋଡ଼ି ଅଛେ, ଚିକେନ ପକୋଡ଼ା ଅଛେ, ଆଉ ଏଇଟା ଅଛେ ଛାଲପୁଟା। ଛାଲପୁଟା ଅଛେ। ପଛକେ ଆମେ ମଟନ୍ ଯଦି ଆନମୁ ବେଲେ ଆନମୁ, ନାହେଲେ ଫେର୍ ତ ମାଂସ ଅଛେ ଖାଇମୁ। କିଏ କିଏ ଖାଇବ ବେଲେ ସମସ୍ତଙ୍କୁ ମୁଇଁ ଇନଭାଇଟ୍ କରୁଛେ, ସମସ୍ତେ ପ୍ଲିଜ୍ ଆସ, ସମସ୍ତେ ଆମର ସାଙ୍ଗେ କୁଟି ବସ। ଶିକାର ତୁନେ ଆମର ରହିଛେ ମନ ଗୋ, ଜଲଦି ଆନ। ମାଂସ ପାଗ ଦେଖ। ଶୁଖା ଶୁଖା। ଫାଇନାଲି ପୁରା ରେଡି ହେଇଗଲା। ଖୁଆଇଦେବ ମତେ ଗୁଟେ? ଭୁକା। ହେଲା ରେଡି ପୁରା। ଏଟା କାଣା ହେଇଗଲା? ଆଲୁ ଚପ୍। ପୁରା ଟେଷ୍ଟି ଲାଗୁଛେ, ମସ୍ତ ଲାଗୁଛେ। ଚାଷ ଖାଇବି। ଖାଲି ବୋତଲଟେ ଦରକାର। ଖାଲି ବି ଆନମୁ ବେଲେ ବେଲେ ଖା। ଆଉ କୁଟମୁ। ଖାଲି। ଦେଖ। ହେଇଗଲା ଗୋ, ଚାଲ। ଆମେ କୁଟସୁଁ ଗାଇସ୍, ହେଲା? ସମସ୍ତେ ରୁହ, ତାହେଲେ ବାଜୁ କମେଣ୍ଟ କରି କରି ନିଶ୍ଚୟ କହିବ। ଆମେ ଖାଇମୁ, ତମକୁ କେନ୍ତା ଲାଗ୍ବା? ଆମେ ଖାଇମୁ, ତମକୁ କେନ୍ତା ଲାଗ୍ବା ଯେ କହିବ। ପୁଷ୍ପୁନି ସ୍ପେଶାଲ ପାନ୍। ଆଉ ଦିଅ ଗୋ। ଜୁହାର ଟେ କର, ଜୁହାର କରସନ୍ ଯେ। ଦେଖ। ପାନ୍। ମିଠା ପାନ୍ ପୁରା ସ୍ପେଶାଲ ବନେ ବୋଲଛେ। ଖାଇ ସାରିଲା ପରେ ଭାତ ଗୁଟେ ଗୁଟେ ପାନ୍ ଖାଇବା। ଇଟା ନାଇଁ କେଁ? ଇଟା ନାଇଁ କେଁ? ପାନ୍ ଖାଇଲେ କିନ୍ତୁ ହଜମ ବଢ଼ିଆ ଆସେ। ଆମର ବୁଲୁ ଦେଖିଲେ ନାଇଁ କେଁ? ଖାଲି ପସ୍ତେ ହୁଆ। କାଁ ବୋଇଲେ ସେ ପାନ୍‌ର ଟିକେ ରସିକ ନା କର। ଦେଖିଦିଅ, ଥରେ ପାନ୍ ଦେଖ। ଦେଖିପାର ତ। ପୁରା ଶାନ୍ତି। ଚଲ ବୋ। ଷ୍ଟାର୍ଟ କର, କାଁ ହେଲା? ଲା, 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 ଲା।